କହେସନ୍ କି ଗୁଟେ ଟୁକେଲ୍ ଯଦି ମନ୍ ଭିତରୁ କିଛି ମାଗବା, ତ ଭଗବାନ ସବକର୍ ନୁ ପହେଲା ତାର୍ ହିଁ ଡାକ୍ ଶୁନସନ୍। ଆଉ ସେ ଟୁକେଲ୍ ଦଶରା ମାସର୍ ଉଜଲ ଅଷ୍ଟମୀ ଦିନେ ନିର୍ଜଳା ଉପାସ ରହିକରି ମା ଦୁର୍ଗାଙ୍କର ଆଗେ ଦଦା ଭାଇର୍ ସୁଖ ଶାନ୍ତି ମାଗିଥିସି। ଇ ଭାଇ ଜିଉଁତିଆର୍ ପଛେ ବି ଗୁଟେ ସୁନ୍ଦର କାହାଣୀ ଅଛେ। ମାଲତୀ ଆଉ ମଦନ ସୁନ୍ଦର ଦୁଇ ଭାଇ ବହେନ୍। ତାଙ୍କର୍ ବାପା ଥିସନ୍ ଚମ୍ପାବତୀ ରାଜ୍ୟର୍ ମନ୍ତ୍ରୀ। ସେ ରାଜ୍ୟର୍ ରଜାର୍ ଝି ମଦନ ସୁନ୍ଦରକେ ମନେ ମନେ ଭଲ୍ ପାଉଥିସି। ଯେତେବେଲେ ରଜା ଇ କଥା ଜାନସନ୍, ସେ ଘାତକକେ ଆଦେଶ ଦେସନ୍ ଯେ ମଦନ ସୁନ୍ଦରକେ ମାରି ଦେବାର୍ ଲାଗି। ସେଦିନ ଦୁର୍ଗା ଅଷ୍ଟମୀ ଥିସି ଆଉ ମାଲତୀ ନିର୍ଜଳା ଉପାସ ରହିକରି ମା ଦୁର୍ଗାକେ ତାର୍ ଭାଇର୍ ଜୀବନ ମାଗିଥିସି। ଆଉ ମା ଦୁର୍ଗାଙ୍କ କୃପାରୁ ତାର୍ ଭାଇର୍ କିଛି ବି ଉନା ନାଇଁ ହୁଏ। ସେଦିନୁ ସବୁ ଟୁକେଲମାନେ ଭାଇର୍ ମଙ୍ଗଲ କାମନା କରି ଦୁର୍ଗାଷ୍ଟମୀ ଦିନେ 108 ଧୁବ୍ ଲୁଟା ଅରୁଆ ଚାଉଲ ଆଉ ମାଙ୍କର ପ୍ରିୟ କଁଖାର ଫୁଲକେ ଚଢ଼େଇ କରି ମାକେ ଗୁହାରି କରସନ୍। ଆଉ ଇ ଶ୍ରଦ୍ଧା ପ୍ରେମକେ ହିଁ ଆମର୍ ପଶ୍ଚିମ ଓଡ଼ିଶାରେ ଭାଇ ଜିଉଁତିଆ କହେସନ୍। ଜନମେ ଜନମେ ତୋତେ ମା ମୁଇଁ ଲୁଡ଼ିଛେଁ।